ହେଲୋ, ନମସ୍କାର, କେନ୍ତା ଅଛନ୍ ଆପଣମାନେ? ମୁଇଁ ଆଶା କରୁଛେ ଆପଣମାନେ ବହୁତ ଭଲସେ ଥିବେ ଆଉ ମୁଇଁ ବି ବହୁତ ଭଲ୍ ଅଛେଁ। ଆରୁ ଦେଖୁନ୍, ଇଟା ସକାଲ ସକାଲ ଗୁଟେ ଆମର୍ ବାରିଆଡ଼ର ନଜାରା। କେନ୍ତା ପ୍ରାକୃତିକ ଜିନିଷ୍ ମାନେ ଦେଖିଲେ ସକାଲ ସକାଲ ବହୁତ ବଢ଼ିଆ ଲାଗ୍ସି ନା? ଏନ୍ତା ଫୁଲ୍ ଫୁଟିଥିବା, ଦେଖୁନ୍, କେନ୍ତା ଗେଣ୍ଡୁ ଫୁଲ୍ ଆଉ ଆମର୍ ଗୁଲାପ ଫୁଲ୍। ଆଉ ଇଟା ସକାଲ ସକାଲ ମୁଇଁ ଆସ୍ଲି ଆମର୍ ନିନି ନିକେ। ସକାଲୁ ଶୀଘ୍ର ଉଠିଲେ ତାର୍ ନିକେ ଆଏସି, ମତେ ଭଲ୍ ଲାଗ୍ସି। ଆଉ ଇଟା ମୋର୍ ଝିଅ ମା ବେଲେ ମୋର୍ ବଡ଼ ମା। ଆଉ ଏ ଯେ ପାଇ କରିଥିଲେ ଆମର୍ ନିନିକେ, ସେଟା ହଉଛନ୍ ମୋର୍ ଚୁମକି ମା ବେଲେ ମୋର୍ ସାନ୍ ମା। ଇ ମୋର୍ ଚାଚା ଆଉ ମୋର୍ ବଡ଼ ମା ଯେ କି ଯାଉଛନ୍ ଇଟା ବଲାଙ୍ଗୀର। ବେଲେ ସେ ତାକର୍ ସାଙ୍ଗେ ଯିବାର୍ ଲାଗି ବାଇକ୍‌ରେ ପୁରା ତରତରେ ଯାଉଛେ ଆମର୍ ନିନିଟା। ବେଲେ ତାହାକେ ଇଟା ଚିଡ଼େଇ ଚିଡ଼େଇ ଯାଉଛନ୍। ତାହାକେ ଗୁଟେ ଚୁଡ଼ାର କୁରକୁରେ ଦିଆ ହେଇଥିଲା। ଆଉ ସେଟା ଚୁପ୍ ପଡ଼ବା ବୋଲିକରି ଏଟା ତାହାକେ ଖୁଆ ହଉଛେ। ଦେଖ, ଭାରି ଚାବରି, ସେ ଯିବାର୍ ଲାଗି ମଲମଲେଇ ଯାଏସି ସବୁନିକେ। ଆଉ ତାର୍ ପରେ ଏଇଟା ମୋର୍ ବାପା ଆନିଥିଲେ ବଜାରରୁ ଶାଗ୍, ଭେଜିସ୍ ମାନେ। ବେଲେ ଏଇଟା ମୁଇଁ ସେଥିରୁ ମିର୍ଚା ବାହାର କରି କରି ଏଇଟା ରଖିଦଉଛେଁ। ତାର୍ ଚୁପା ନିକେ, ତାର୍ ଢେଣ୍ଟିଟା ଛଡ଼େଇ କରି ରଖିଦବ ବେଲେ ବହୁତ ଦିନ ତକ୍ ଫ୍ରିଜରେ ଷ୍ଟୋର୍ କରି ରଖିଲେ ବି ବଢ଼ିଆ ହେସି। ଏୟାର କଣ୍ଟେନର୍ ଟାଇପ୍‌ର ଗୁଟେ ଡବାରେ ରଖିଦବ ବେଲେ ବହୁତ ବଢ଼ିଆ ହେସି। ତାପରେ ଏଇଟା ମୁଇଁ ଯାଏସି ରଖି ରୁଖା ଦେଲି, ତାପରେ ଆସିଲି ଟିକେ ପଢ଼ି। ନି ପଢ଼ାପଢ଼ି କଲେ ଫେର୍ ଘରେ ଗାଲି ଦେବେ ନା ମୋର୍ ବାପା, ସେଥିର୍ଲାଗି ପଢ଼ାପଢ଼ି ଟିକେ କର୍ମି ବୋଇଲି। ଆରୁ ପଢ଼ବାର୍ କଥା ବି ଟିକେ ଟିକେ ଟଚ୍ ଛାଡ଼ି ଯିବା ବୋଲିକରି ବାଧ୍ୟ ପଢ଼ବାର୍କେ ପଡ଼୍ସି। ତାପରେ ଏଇଟା 1:30 ହେଇକି ଯାଇଥିଲାନ। ତାପରେ ନିନିକେ ଏଇଟା ଖୋଉଛନ୍ ଦେଖ। ତାପରେ ମୁଇଁ ବି ଖାଇକରି ଚାଲଲି। Thank you.